ଜୁହାର, ପୁରୁଲିଶିକା କ୍ରିଏସନ୍‌କେ ସ୍ୱାଗତ ଆପଣମାନକୁ। ସେ ଗାଁର କଥା, ସେ ମାଟିର କଥା, ସେ ବିସ୍ଥାପିତର କଥା କହେଲେ ବଢ଼ା ଦୁଃଖ ଲାଗ୍ସି ହୋ। ସମିଆ ବଦଲି ଯାଇଛେ, ଗାଁ ମା ଛାଡ଼ି ଯାଇଛନ୍ ସେ ବିସ୍ଥାପିତ। ସେ ସଂଗ୍ରାମ ପରିଷଦରେ କାମ କରୁଥିବାର ଲୋକ ବି ଛିନଛତର ହେଇଯାଇଛନ୍। ଆମେ ଅନେକଟା ଭିଡିଓ ସେ ଗାଁର କଥା, ସେ ମାଟିର କଥା, ସେ ପାଏନ୍ ପବନର କଥା କହିଛୁଁ। ସେ କଥା କହେଲେ ଘୁରଘୁରି ଚଢ଼ି ଯାଏସି ଦେହେ। ହେଲେ ଆଜକା ଏନ୍ତା ଝନେକୁ ପାଇଛୁଁ ଯେ ତାକର ଇତିହାସ ଶୁନମା, ସେ ବିସ୍ଥାପିତର କଥା କହେମା, ସେ ସଂଗ୍ରାମ କରୁଥିବାର, ମା ମାଏଟ୍‌କେ ଛଡ଼ଉଥିବାର ସଂଗ୍ରାମୀ ଲୋକର ସାଙ୍ଗେ ଦୁଇ ପଦ କଥା ହେବାର ସୁଯୋଗଟେ ପାଇଛୁଁ। ତ ଇନୁ ଭିଡିଓଟେ ମୂଲ କରୁଛୁଁ। ଚାଲୁନ୍ ସେ ସଂଗ୍ରାମୀ ମା ଜଣେକେ ଭେଟମା, ସେ କେନ୍ତା ସଂଗ୍ରାମ କରୁଥିଲେ ସେ ଲୋୟର ସୁକତେଲ ଡ୍ୟାମର ଲାଗି, ନିଜର ଭିଟା ମାଏଟ୍ ପାବାର୍ ଲାଗି ଯେନ୍ ନାରାବାଜି ଦଉଥିଲେ, ସେନ୍ତା ଜଣେକେ ପାଇଛୁଁ। ତ ତାହାକୁ ଏଇଠି ଧନ୍ୟେଇଛୁଁ, ଯୋଉ ତାହାକୁ ସ୍ୱାଗତ କର। ନା, ପାଞ୍ଚାଲି ପ୍ରଧାନ, ବଡ଼ଶଙ୍କର ଡୁଙ୍ଗରିପାଲି। ତ ବର୍ତ୍ତମାନ କେନେ ଅଛ? ଆମେ ବର୍ତ୍ତମାନ ହଡାଟା ଲାରାର କଲୋନୀରେ ଅଛୁ। ଆମେ ସବୁବେଲେ ଦେଖସୁଁ ଆପଣଙ୍କୁ, ସେ 2001ନୁ 2023 ତକ୍ ସଂଘର୍ଷ କରୁଥିବାର ସମିଆ ମା ମାନଙ୍କର ଆଗମୁଡ଼େ ଆପଣ ଆଗମୁଡ଼େ ଠିଆ ଉଠୁଥିଲେ। ସେ ସମିଆକେ ସୁରତା କଲେ, ସେ ଦିନ୍ ମାନକୁ ସୁରତା କଲେ ଆଖି ଲୁହ ବାହାରି ଯାଏସି, ବଢ଼ା ଦୁଃଖ ଲାଗ୍ସି। ତ ଯେନ୍ ବିତେଇଥିବାର ସମିଆ ମାନେ କୁ ହେତାବାର୍ ଲାଗି ଫେର୍ କେ ଆପଣଙ୍କର ପାଖେ ଠିଆ ଉଠିଛୁଁ। ତ ଯେନ୍ ସଂଘର୍ଷ କରୁଥିଲେ ମା ମାନେ, ବାପା ମାନେ ଗୁଟେ ହେଇକିରି ନଏଦ୍ ତତଲା ମାଟି ଚଲୁଥିଲେ, 2005ର କଥା ଯଦି ଇଚରାମା, ସେନେ କେନ୍ତା କେନ୍ତା ସମିଆ ଟିକେ ଥିଲା, ଟିକେ ଟିକେ ଝଲକ ଟିକେ ଟିକେ ଦେବେ ବେଲେ ଦର୍ଶକ ଦେଖବେ, ଭିଟା ମାଏଟ୍‌ରେ ଲଢ଼େଇ କରୁଥିବାର ସେ ଜୀବନ ମାନକୁ ପରଖିବେ, କେନ୍ତା କେନ୍ତା ଥିଲା ଟିକେ କହ ତ ମା। କେନ୍ତା କେନ୍ତା ଥିଲା ବଏଲେ, ଆମେ ତ ସବୁବେଲେ ବିରୋଧ କରି ଆସୁଥିଲୁ। ନବୀନ ପଟ୍ଟନାୟକ ଯେତେବେଲେ 2001ରେ ସୋପ୍ ଦେଇ ଆସିଲେ, ସେତେବେଲେ ବି 29 ଖଣ୍ଡ ଗାଁ ଲୋକ ସମସ୍ତେ ବିରୋଧ କରିଥିଲୁ। ଆର୍ ନବୀନ ପଟ୍ଟନାୟକ ଯେନେ ଶିଳାନ୍ୟାସ ଦେବାର କଥା ବି ଦେଇ ନି ପାରେ। ତାରପରେ 2005ରେ ନରସିଂହ ମିଶ୍ର ବି ଶୁଭ ପୂଜା କରବାର୍ ଲାଗି ଆସିଥିଲେ। ସେନେ ବି ଗାଁର ସମସ୍ତ ଲୋକ ମିଶିକିରି ସବୁ ଗାଁର ଲୋକ ସେନେ ବିରୋଧ କରିଥିଲୁ। ବିରୋଧ କଲା ପରେ ଆମର ଗାଁରେ ନରସିଂହ ମିଶ୍ର ପୋଲିସ ଲଗେଇକି, ପ୍ରଶାସନ ପୋଲିସ ଲଗେଇକରି ଆମକୁ ପୁରା ଘର ଘର ଯାଇକରି ପିଟା ମରା କରି କରି ବି ଲୋକଙ୍କୁ, ବହୁତ ଲୋକ ସେତେବେଲେ 40-50 ଲୋକ ଆରେଷ୍ଟ ହେଇଥିଲେ। କେତେ ଲୋକ ଯାକ ହେଇଥିଲେ ଯେ ମୋର ତ ଟିକେ ମନେ ନାଇଁ ନ, ଆରେଷ୍ଟ ହେଲେ। ତାରପର ସେ ଯେତେବେଲେ ଯେନ୍ ନେତା ମନ୍ତ୍ରୀ ମାନେ ବି ଆଇସଛନ୍, ଯେନ୍ ବାଲଗୋପାଲ ମିଶ୍ର କହୁନ୍ କି ଯୁଗେନ୍ଦ୍ର ବେହେରା କହୁନ୍ କି ରମାକାନ୍ତ ସେଠ କହୁନ୍, ନରସିଂହ ମିଶ୍ର କହୁନ୍, ସଙ୍ଗୀତା ସିଂଦେଓ କହୁନ୍, କନକ ବର୍ଦ୍ଧନ କହୁନ୍, ଯେତେ ବି ତାର ମାନେ ଆମର ପାଖର ପାଖର ନେତା ମାନେ ଅଛନ୍, ଲୋକ ପ୍ରତିନିଧି ମାନେ, ସମସ୍ତଙ୍କୁ ବି ଜଣେଇଛୁଁ ଯେ ଆଜ୍ଞା, ଆମକୁ ବିସ୍ଥାପିତ ନି କର। ଇନେ ଯଦି ଚାଷୀ ମାନଙ୍କର ଲାଗି, ଯଦି ଆପଣ ପ୍ରକୃତିରେ ଚାଷୀ ମାନଙ୍କର ଉପଯୋଗୀ ଲାଗି ପାଏନ୍ ଦେବାର୍ ଲାଗି ଚାହୁଁଛନ୍ ବେଲେ ଇନେ ବିକଳ୍ପ ପ୍ରସ୍ତାବ ବି ଅଛେ, ଆର୍ ସେ ବିକଳ୍ପ ପ୍ରସ୍ତାବଟା ହଉଛେ ଚେକ୍ ଡ୍ୟାମ୍। କିନ୍ତୁ ସରକାର ପୁରା ଏକ ମୂର୍ଖିଆ ହିସାବେ ଖାଲି ଡ୍ୟାମ୍ କରବାର୍ ଲାଗି, ବଡ଼ ବୃହତ୍ତର ଡ୍ୟାମ୍ କରବାର୍ ଲାଗି ଖାଲି ସବୁବେଲେ ଚାହିଁଛନ୍। ଆରୁ ଡ୍ୟାମ୍ ଏକା କରିଲେ ଆର୍ ଆମେ ବିସ୍ଥାପିତ ହେଲୁ। ତ ଆମର୍ ଗଣତନ୍ତ୍ରରେ ତାର୍ ଗଣତନ୍ତ୍ର ଅଧିକାର ହିସାବରେ ଆମକୁ ଆମର୍ କଥା ଶୁନବାର୍ କଥା ସରକାର, ଯେହେତୁ ସରକାର ଆମେ ଲୋକ ପ୍ରତିନିଧି ପଠଉଛୁ ଆର୍ ସରକାରକେ ଆମେ ବନେଇଛୁ। ତ ସରକାର ଆମର୍ କୌଣସି କଥାକେ ନି ଶୁନିକରି ପୁରା ଏକତରଫିଆ ତାର୍ ମାନେ ଆମର୍ ଡ୍ୟାମ୍‌ଟାକେ ତିଆର କରିଦେଲେ। ତ ଆଉ ଗୁଟେ କଥା ପଚରାମୁ, ଯେନ୍ ଲଢ଼େଇ କରୁଥିଲ ଦୀର୍ଘ 26 ବରଷ ତକ୍, ଯେହେତୁ ଆପଣ ମା ଥିଲେ ଆଗମୁଡ଼େ, ସବୁବେଲେ ଆମେ ଭିଡିଓ ମାନେ ଦେଖିଛୁଁ, ମୁଇଁ ମୋର୍ ଆଖି ଦେଖିଛେଁ, ଆପଣ ମାନେ ସବୁବେଲେ ଆଗାଡ଼େ ଥିଲେ। ମାକେ ସମ୍ମାନ ଯେନ୍ତା ମିଲବାର କଥା ସେନ୍ତା ମିଲୁଥିଲା କେଁ? ପୁଲିସ ପ୍ରଶାସନ ଆପଣ ମାନଙ୍କୁ କେନ୍ତା ବିହମତ କରୁଥିଲେ କି ସୁସ୍ୱାଗତ ସମ୍ମାନରେ କଥାବାର୍ତ୍ତା ହଉଥିଲେ, ସେ ଉପରେ ଦୁଇ ପଦ କହିବେ। ନାଇଁ ଆଜ୍ଞା, ଆମକୁ ଯିଏ ଟୁଣ୍ ବଜାବା କି ଯିଏ ଟିକେ ଅଧିକା କଥା କହେବା, ତାହାକେ ପୋଲିସ ମାର ଦଉଥିଲେ ଆର୍ ତାହାକେ ଆରେଷ୍ଟ କରୁଥିଲେ। ଆପଣ କେତେ ଥର ଜେଲ? ମୁଇଁ ଜେଲକେ ଥରେ ଯାଇଛେଁ, 2013ରେ ଯାଇଛେଁ। ସେତେବେଲେ ମୋର୍ ଛୁଆ ପିଲା ମାନେ ଛୋଟ୍ ଛୋଟ୍ ହେଇଥିଲେ। ଆର୍ ଯେତେବେଲେ ମାର୍ ଲାଗଲୁ ଆମକୁ, ଯେତେବେଲେ ସେ SDPO ମାନେ ଇଟା ଗଲା ଯେ ତମେ ଘୁଚି ଯାଅ, ଇଟା ସରକାରର ଆଇନ, ଯେତେବେଲେ 144 ଧାରା ଲାଗିଛେ ବୋଲି କହିଲେ, ତ ନାଇଁ ଆଜ୍ଞା, ଆମେ ନି ହଟୁ। ବେଲେ ତମର ଲୋକ ପ୍ରତିନିଧି ମାନଙ୍କୁ କହିଦେବ ଯ ବୋଇଲେ। ତ ଆମର ଲୋକ ପ୍ରତିନିଧି ମାନେ ନି ଆସନ୍, ତମେ ତ ଚାକର ବେଲେ ଆମେ ବି ଚାକର ଏ, ତମର ଲୋକ ପ୍ରତିନିଧିକେ ଡାକ, ଆମେ ଆଲୋଚନା କରମୁ। ଆର୍ ଆମର ଲୋକ ପ୍ରତିନିଧିକେ କାହିଁ ଡାକୁଛ ବଲବାର୍ କେ ମତେ ଆରେଷ୍ଟ କରି ନେଇଥିଲେ। କେତେ ଦିନ ଜେଲରେ ରହିଲ? ଜେଲରେ 5 ଦିନ, 4 ଦିନ କି 5 ଦିନ ରହିଲି ଯେ। ତ କିଏ ଫେର୍ କେନ୍ତା କରି ଆଇଲ? ଫେର୍ ଆମର ଗାଁ ମାର ଲୋକ ମାନେ ଜାମିନ କରିକରି କିଛି କାଣା କାଣା କରିକରି ଆନଲେ। ତ ଏନ୍ତା କେତେ ନି କେତେ ଆମେ ଲୋକଙ୍କର ସାଙ୍ଗେ କଥା ହେଇଛୁ, କେତେ ନି କେତେ ଲୋକର କେସ୍ ମୁକଦମା ଅଛେ ତେଲ୍। ହଁ, ମୋରଟା ବି ଅଛେ ତା। ଅଛେ ତେଲ୍। ମୋରଟା ବି ଥିବା ତାହେଲେ କି କାଣା ହେଇଛେ ଯେ ମୁଇଁ କହି ନାଇଁ ପାରେ। ଆଉ ଗୁଟେ କଥା ପଚରାମୁ, ଆପଣ ମାନେ ମା ଅନ୍, ମାକେ ସବୁବେଲେ ସମ୍ମାନ ମିଲବାର କଥା। ତ ଆମେ ଆପଣଙ୍କର ମୁହଁନୁ ଶୁନଲୁ ଯେ ସମ୍ମାନ ଅସମ୍ମାନରେ ଆମକୁ ଅତ୍ୟାଚାର ଅନୀତି କରି, ଲାଠି ବାଡି କରି, ଲାତ ବିଧା ବି କରିଛନ୍। ତ ଆପଣଙ୍କର ପଛାଡ଼େ କେ କେ କେନ୍ କେନ୍ ଗାଁର ଥିଲେ, ଇ ବୁଡି ଅଞ୍ଚଳର ଯେନ୍ ଡ୍ୟାମ୍ କେ ରଖବାର୍ ଲାଗି କେ କେ ଥିଲେ ଏନ୍ତା? ଆମର୍ ଗାଁ, ଆମର୍ ପଛାଡ଼େ, ଆମର୍ ବଞ୍ଛୋରପଲ୍ଲୀ, ଅନ୍ତପଲ୍ଲୀ, କୁମିଆପାଲି, ଆମର୍ ପ୍ରତ୍ୟେକ ଗାଁର ଲୋକ୍, କପିଲବାହାଲି, ସବୁ ଗାଁର ଲୋକ୍ ପୁରା ଥିଲେ ଆମର୍। ମା ମାନେ କେତେ? ମା ମାନେ ସବୁ ଗାଁରୁ ଆଉଥିଲେ। ଆସୁଥିଲେ? ହଁ, ଆଉଥିଲେ। ପଛାଡ଼େ ଉତ୍ସାହିତ ହେଇକରି? ହଁ, ଆଉଥିଲେ। ତ କେନ୍ତା ଲାଗୁଥିଲା ନିଜକେ? ଦମ ଲାଗୁଥିଲା କେନ୍ତା, ଆମେ ଛଡ଼େଇ ଆନମୁ, ଲୋୟର ସୁକତେଲ କରି ନି ଦଉଁ ବୋଲିକିରି ଏନ୍ତା ସାହସ ଲାଗୁଥିଲା? ହଁ, ଆମକୁ ଡ୍ୟାମ୍ ନି କରିଦଉଁ, ଆମର୍ ମା ମାଟି ବଞ୍ଚିକି ରହେବା ବୋଲି ଆମର୍ ପୁରା ବିଶ୍ୱାସ ଥିଲା। ତ ଇହାଦେ ଦେଖମା ବେଲେ ସେ ଯେନ୍ ଆପଣ ମାନଙ୍କର ଦମ ଭାଙ୍ଗି ଯାଇଛେ, କଲଜା ହଣାନୁ ଛିଡ଼ି ଯାଇଛେ, କଲଜା ବାହିର କଥା, ଲୋୟର ସୁକତେଲ ସିଆଡ଼େ ଫୁକାରି ଉଠିଛେ, ପାଏନ୍ କାନୁ ଇହାଦେ ନେନ ସବୁ 2024 3 ତାରିଖ ଉଦ୍ଘାଟନ କରିଦେଇଛନ୍। ତ ଇହାଦେ କେନ୍ତା ଲାଗୁଛେ? ସେ ସମିଆ ମାନକୁ ସୁରତା କରିକିରି ରାତି ଝୁମରା ଲାଗୁଛେ କି ଆପଣ ମାନକୁ କେନ୍ତା ଲାଗୁଛେ? ସେ ଗାଁ ମା, ସେ ମେଟ୍ ମହୁଲ ଟୋଲ ବେଟୁଥିଲେ, ସେ ପାନି ପବନେ ଖେଲୁଥିଲେ, ଡେଗୁଥିଲେ, ଘର ଦୁଆର କରୁଥିଲେ, ଇହାଦେ କେନ୍ତା ଅଫସୋସ ଥିଲା? ଇହାଦେ ଆମକୁ ବହୁତ ଅଫସୋସ ରହିଗଲା ଯେ ଆମର ଗଡ଼ଶଙ୍କର ଡୁଙ୍ଗରିପାଲି, ଆମର ଗାଁ ମାଏଟ୍ ମହୁଲ, ଆମର ହଜାର ହଜାର ବର୍ଷର ଇତିହାସଟା ହଜିଗଲା, ଆମର ଅସ୍ତିତ୍ୱଟା ଲିଭିଗଲା, ଆମର ଭବିଷ୍ୟତ ଅନ୍ଧକାର ହେଇଗଲା ବୋଲିକିରି ଆମେ ଭାବସୁଁ। ତ ଆଉ ଗୁଟେ କଥା, ଏଡ଼େଟେ 24-25 ବରଷ ତ ସଂଘର୍ଷ କରିଥିନା, ନିଜର ମା ମାଏଟ୍ ଲାଗି ନାରା ପିଟିଥିନା, ଚପଲ ସରି ଯାଇଥିଲା କହେସନ୍, ଖରା ଥି ତିରପଟ ଖରା ଥି ଲୋୟର ସୁକତେଲ ଥି ନଦୀ କିନିରୁଥିଲ, ଲୋକର ସାଙ୍ଗେ ପ୍ରଶାସନ ସାଙ୍ଗେ ଲଢୁଥିଲ। କାଣା ଗୁଟେ ଭୁଲ ହେଇଗଲା, କାଣା ଗୁଟେ ଅଫସୋସଟେ ରହିଗଲା ଯେ ଡ୍ୟାମ୍ ହେଇଗଲା ବୋଲି ଆମେ ଅନୁମାନଟେ କର୍ମା ନିଜର? ଆମର ଅଫସୋସ ରହିଗଲା ବେଲେ ଆମର ସଂଗ୍ରାମ ଯେନ୍ କରୁଥିଲୁ, ସଂଗ୍ରାମ ପରିଷଦ ଯେନ୍ କରୁଥିଲୁ, କିଛି ବୋଧେ ଆମର ତ୍ରୁଟି କିଛି ରହିଛେ, ଯେନ୍ଥି କି ସରକାର ତାର ମାନେ ସେଥିରେ ଲାଭ ଉଠାଲା। କାଣା ହେଇଥାଇପାରେ ଯେନ୍ ତ୍ରୁଟି ତ କର୍ମା, ମାନେ ଅନୁମାନିକ ଗୁଟେ ଧର ଆପଣଙ୍କର ଅବହେଳା ହେଇଥାଇପାରେ। ତ୍ରୁଟି କାଣା ବେଲେ ସରକାର ତାର ମାନେ କିଛି ଦଲାଲିକେ ନେଇକରି, ଦଲାଲି ମାନକୁ ନେଇକରି ସେମାନଙ୍କୁ ପଇସାର ଲାଲସା ଦେଖେଇକରି ସେମାନଙ୍କୁ ହାତକେ ନେଇଗଲା ପରେ ଆମର ଗାଁ ଯେନ୍ ଏକତାଟା ଭାଙ୍ଗିଗଲା। ଏକତା ଯେତେବେଳେ ଦଳ ବାନ୍ଧିଥିଲେ ସେତେବେଳେ ଗୁଟେ ଗୁଟେ ପିଛକି ଗଲେ ବେଲେ ଏତକର। ଆମର ଗାଁ ଯେତେବେଳେ ପ୍ରତ୍ୟେକ ଗାଁରେ ସରକାରୀ କାମ ଏକା କରିଛେ। ଆର୍ ସବୁ ଗାଁର ଦଲାଲିକେ ହାତକେ ନେଇଛେ, ଦୁଇ ପଇସା ଦେଇକରି। ଭିତରକେ ସମି ଯାଇଛେ। ଭିତରକେ ପଶି ଯାଇଛେ। ତ ଦଲାଲି, ହଁ। ତ ଆଉ ଗୁଟେ କଥା, ଆପଣ ମାନେ ଆସିକିରି ଇହାଦେ ଆର୍ ଆର୍ କଲୋନୀ ମାନକୁ ଅଛନ୍, ଆପଣଙ୍କ ନଜରରେ କାଣା ସମସ୍ତେ ଥଇଥାନ ହେଇପାରିଛନ୍, ତାଙ୍କର କ୍ଷତିପୂରଣ ପାଇପାରିଛନ୍ ବୋଲି ଅନୁମାନ କରିପାରୁଛନ୍? ନାଇଁ, ବିଶ୍ୱାସ ନାଇଁ ନ ମୋର୍। ନି ଥଇଥାନ ପାଇଥିବେ ସମସ୍ତେ, ସମସ୍ତେ ଥଇଥାନ ନି ପାଇ, ଆର୍ ସମସ୍ତେ ସବୁ କ୍ଷତିପୂରଣ ନି ପାଇ। ପାଏମା ବୋଲି ଆଶାଟେ ଅଛେ ତ? ପାଏମା ବୋଲି ଆଶାଟେ, ଇହାଦେ ତ ମୋର୍ ପିଲାକେ 18 ବରଷ ପୁରଲା ଯେ ଥଇଥାନ ରାଶି ନି ଦେବାର୍ ତାଲି, ସେ ଗଭର୍ଣ୍ଣମେଣ୍ଟ ଯେନ୍ଟା ନିଜେ ଚଞ୍ଚଲ ରଣା କଲେକ୍ଟର ନିଜେ କହିଥିଲେ, ସେତେବେଲେ ଆମର୍ ଇ କୁମାର ନାଗଭୂଷଣ ସବ୍ କଲେକ୍ଟର ବି ଯେତେବେଲେ ଗାଁକେ ସର୍ଭେ କରବାର୍ ଲାଗି ଯାଇଥିଲେ, କହିଥିଲେ, ଆର୍ ଇହାଦେ ତ ଏକ ଯାଏ ନି ଦେବାର୍ ତାଲି, ଆର୍ ଆମେ ଆମର୍ ଥଇଥାନ ରାଶି ବି ନି ଆନବାର୍ ତା ବେଲେ ବିଶ୍ୱାସ କାଣା ଗେଲେ ସରକାର କେ କରବ? ଆପଣମାନେ ଦେଖୁଥିଲେ, ଶୁଣୁଥିଲେ ତାକର୍ ମୁହଁନୁ ଯେ ନିଜେ ବି ସେ ଥଇଥାନ ତ ହେଇଛନ୍, ତାକର୍ ଯେନ୍ କ୍ଷତିପୂରଣ ନିଜର୍ ପୁଅର୍ଟା ରହିଯାଇଥିଲେ ତେଲ୍ ନିଜେ ନି ପାଇବାର୍ ତେଲ୍, ତ ପ୍ରଶାସନ ଇଥି ଧ୍ୟାନ ଦେବାର୍ କଥା। ଗାଁ ମା ଛାଡ଼ିକିରି, ସେ ମା ମାଏଟ୍ କେ ଛାଡ଼ିକିରି ବଲିଦାନ ଦେଇଥିବାର୍ ସେ ବିସ୍ଥାପିତ ମାନକୁ ଠିକ୍ ସେ କ୍ଷତିପୂରଣ ଦଉନ୍ ବୋଲି ଆଶା କରମୁ। ଯାହା ବି ହଉ, ସମିଆ ଦେଇକିରି ସେ ସଂଗ୍ରାମୀ ମା ଆଜକା ଆମର୍ନେ ଦୁଇ ପଦ୍ କଥା ହେଇଥିବାର୍ ଲାଗି କେତେ ନି କେତେ ଧନ୍ୟବାଦ ଦଉଛୁଁ। ତ ଇ ମା ମାଏଟ୍ ର କଥା ସବୁବେଲେ କହେମୁ, ତାକର୍ନେ କଥା ହେଲେ ତ ଅନର୍ଗଲା କହେବେ, ସକାଲ ପାହିଯିବା। ସେ ସଂଗ୍ରାମର କଥା, ସେ 26 ବରଷର କଥା କହେବେ। ତ ଆଜିର ସମିଆ ଏତ୍କି ନ, ଫେର୍ କେଭେ କେନ୍ଠାନେ ଭେଟ୍ ପଡ଼ଲେ ଦୁଇ ପଦ୍ କଥା ହେମା ମା, ରହୁଛୁଁ, ଜୁହାର ମା।